ଓ ମାଇ ଗଡ୍, ଏତେ ଖରାଥି ମୁଇଁ ଇଟା କେନ୍‌କେ ବାହାରିଲି? ଜୟ ମା ସମଲେଇ, ଜୁହାର। ମୁଇଁ ମୋର୍ ବାହନକେ ଧରିକରି ବାହାରି ଯାଏସିଁ ମୋର୍ କର୍ମସ୍ଥଲକେ ଯିବା ଲାଗି। କର୍ମସ୍ଥଲ ନାଇଁ, ପାଠ୍ୟସ୍ଥଲ। ଆଏଜ୍ ତ ସମ୍ବଲପୁରୀ ଦିନ ଥିଲା, ଯାହାକେ ଦେଖ ସମ୍ବଲପୁରୀ କୁର୍ତ୍ତା ପିନ୍ଧିଛନ୍। ଆରେ, ଆମେ ବି ପିନ୍ଧିଛୁଁ, ଆମର୍ କଲେଜର ୟୁନିଫର୍ମ ହିଁ ଆଏ ସମ୍ବଲପୁରୀ। ଆଏଜ୍ ତ ଆମର୍ ଇଣ୍ଟରନାଲ ଏକ୍ଜାମର ଲାଷ୍ଟ ଡେ ଥିଲା। ଇଟା ସାରିକରି ଆମେ ପଲେଇ ଆଏସୁଁ ରୋହିତ ଦାଦାର କଚୁଡ଼ି ଖାଇବାର୍ ଲାଗି। ମତେ ତ ଭାଇ ବହୁତ ପସନ୍ଦ। ତାର୍ ସାଙ୍ଗେ ମୁଢ଼ି ମୁଢ଼ା ବି ଟିକେ ଖାଇଦେସୁଁ। ଆଉ ଆଏଜ୍ ତ ମତେ ଆମର୍ ଘର୍ ଯିବାର୍ ଥିଲା। ଘର୍ ମାନେ ଆମର୍ ଗାଁ। ଗାଁର୍ କଥା ଗୁଟେ ଅଲଗା ହିଁ ଆଏ। ତାର୍ ପରେ ମୁଇଁ ବାହାରି ଯାଏସିଁ ବସ୍ ଷ୍ଟପ୍ କେ ଯିବାର୍ ଲାଗି। ଆଉ ସେଠାନ୍‌କେ ପହଞ୍ଚିଲା ପରେ ଦେଖସିଁ କି ଏତେ ଭିଡ଼୍, ଆମର୍ ବସ୍ ତ ପୁରା ଖାଲି ଥିଲା। ଫାଇନାଲି ମୁଇଁ ପହଞ୍ଚି ଗଲି ଆମର୍ ଗାଁ, ଆଉ ମୁଇଁ ଅଟକିଲି ଥାନା ଚକ୍‌ନୁ। ଥାନା ଚକ୍‌ନୁ ଜଷ୍ଟ ଟିକେ ଆଗକେ ଗଲେ ଆମର୍ ଘର୍ ପଡ଼ସି। ଇଟା ହଉଛେ ଆମର୍ ଘର୍। ଯଦି କିଏ ଆଏଲେ କେଭେ ବୁଲିଯିବ ଘରକେ ଆଉ କାଣା। ମୋର୍ ଭିଡିଓ ଇନୁ ରହେଲା। ଟାଟା, bye bye, have a nice day.